ଆମେ ଖେଇ ଆସୁଛୁଁ ରକ୍ତିପୁଟା ଫାଟକ୍ ତଲ୍। Sorry, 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 sorry. ମୁଇଁ ଆସିଛେଁ ବିହା ଭୁଜି ଖେଇ, ଆରୁ ହେଟା ବି ଆମର୍ ଫଟୋଗ୍ରାଫର ଭଞ୍ଜା ଉଟକର୍ ଭୁଜି। ଆର୍ ଆମର୍ ଭଞ୍ଜା ଯେନ୍ ସଜା ସଜେଇଛନ୍, ପୁରା ଦିଲ୍ ଖୁସ୍ ହେଇଯିବା। ଇଟା ଭୁଜିଟା ହଉଛେ GR place ନେ, ଆର୍ ଭଞ୍ଜାର ପୋଜ୍ ଦେଖିକରି ତ ହିରୋ ହିରୋଇନ୍ ବି ଫେଲ୍ ହେଇଯିବେ, ଯେନ୍ତା ପୋଜ୍ ନେଇଛନ୍ ଭଞ୍ଜା ଯେ ଆମର୍। ଭୁଜି ଟିକେ ଲେଟ୍ ହେଇଗଲା ଆଜି, କାଏଁ ତ କାଲି ହୋଲି ଅଛେ, ତ ଆଜି ଇଆଡ଼େ ବୁଲାବୁଲି ଟିକେ ସାଙ୍ଗେ ଲେଟ୍ ହେଇଗଲା ଭୁଜି। ମୁଇଁ ପହଞ୍ଚିଛେଁ ଇନ 10 ବଜେ ରାତି, ଆର୍ 10 ବଜେ ବି ଦେଖ ବେଲେ କାଫି ଭିଡ଼୍ ଅଛେ। ମୁଇଁ ଡାଇରେକ୍ଟ ଷ୍ଟେଜ୍‌କେ ଯାଏସି ନା ବେନି ଫଟୋ ଘିଚି ହେବାର୍ ଲାଗି, କାଏଁ କାଜେ ପଛେ ଭଞ୍ଜା ଆମର୍ ଘର୍ ପଲେଇ ଯିବେ ବେଲେ ଅସୁବିଧା ହେବା। ଷ୍ଟେଜ୍‌କେ ଦେଖିନି ଯେ ଘଚାଘଚ ଭିଡ଼୍ ଅଛେ, ସବୁ ଘିଚି ହେମି ବୋଲୁଥିନି, ପଛକେ ଟିକେ ପଲେଇନି, ଆର୍ ଥରେ ଫଟୋ ଘିଚି ହି ଦେଲି। କାଏଁ ଫଟୋ ଘିଚି ସାରଲା ପରେ ଖାନା ଖାଇଲେ ଟିକେ ଠିକ୍ ଲାଗ୍ସି। ଆମର୍ ଫଟୋ ତ ଆଲବମ୍ ଥି ଏଡ୍ ନାଇଁ ହେଇଛେ, କିନ୍ତୁ କାଏଁ କରବ, ଘିଚି ହି ଦେଲେ ଟିକେ ଭଲ୍ ଲାଗ୍ସି, ନିଜର୍ କ୍ୟାମେରା ଥିଲେ ଘିଚି ହି ଦେଲି। ଆରୁ ଇନର୍ ତ ଯେନ୍ ଲିଚୁ ଲାଇଟ୍ ଆର୍ ସଜାବଟ୍ ଦେଖିକରି ତ ଖୁସ୍ ଲାଗିଗଲା। କାଏଁ କାଜେ ଗୋଟେ ଦିନ ଥିଲା ଯେ କ୍ୟାମେରା ବାଲା ବୋଲିକରି ଲୋକ୍ କହୁଥିଲେ ଖାଲି। ମୋର୍ ସାଙ୍ଗକେ ତ ଆଇସ୍କ୍ରିମ୍ ମିଲଲା କେ ହାତ୍ ହୁତାକେ ଚାଟି ପକଉଛେ ବିଚରା। ମୁଇଁ ଟିକେ ଟିକେ ଖାଉଛେଁ, ଯେହେତୁ ସୁଟିଂ ଉଟିଂ କେ କରିଦେଲେ ଖୋବ୍ ଖୋବ୍ ଖାଉଛନ୍ ବେଲେ ଅସୁବିଧା ହେଇଯିବା। ଇଟା ଆମର୍ ଫଟୋଗ୍ରାଫର ଭାଇ ଗୁଟେ, ଆର୍ ଇ ବିହାନେ ଯେହେତୁ ଆମର୍ ଭଞ୍ଜା ଫଟୋଗ୍ରାଫର ବେଲେ ଖାଲି ଫଟୋଗ୍ରାଫର ମାନେ ବହୁତ୍ ଦେଖବାର୍ ଲାଗି ମିଲଲା। ଭଲ୍ କଥା ଏ, ଗୁଟେ ଫଟୋଗ୍ରାଫର ଏତେ ଆରେଞ୍ଜମେଣ୍ଟ କରବାଟା ଖୁବ୍ ବଢ଼ିଆ କଥା। ଇଟା ଆମର୍ ବବା ଗୁଟେ, ସଲା ମୁଇଁ ଦୋସା ମାଗି ମାଗି ଥକି ଗଲି ନା, ଖାଲି ଗୁଏଲ୍ ଦଉଛେ, ଗୁଟେ ଦୋସାକେ ପାଞ୍ଚ ପାଞ୍ଚ ଫାଲ୍ କରି ଦଉଛେ। ଇଟା ଆକ୍ଚୁଆଲି ରକ୍ତିପୁଟା ନାଇଁ ସେ, ଇଟା ହେଲା ଆମର୍ ପାସ୍ତା ଏ, ଆର୍ ପାସ୍ତା ଖୁବ୍ ବଢ଼ିଆ ବନିଛେ, ଆର୍ ମୁଇଁ ପେଟ୍ ପୁରିଗଲା ଫାଷ୍ଟ ଫୁଡ୍ ଖାଇକି। ମୁଇଁ ଖାନା ନାଇଁ ଖେନା, ଫାଷ୍ଟ ଫୁଡ୍ ଖାଇକି ପେଟ୍ ପୁରେଇ ଦେନି ଆର୍ ଘରକେ ଯାଉଛେଁ। ଏଟା ଧନ୍ୟବାଦ ମୋର୍ ବ୍ଲଗ୍ ଦେଖବାର୍ ଲାଗି। କାଲକେ ଆର୍ ଗୁଟେ ବ୍ଲଗ୍ ଆସୁଛେ, ହେ ବ୍ଲଗ୍ ଦେଖବ।